careful with your pretty eyes and run with me. Yeah. 'Cause you and I and I are a secret. Feel my drift against your skin. 'Cause honestly, let's hold our breath. This is so real. Just you and me, let's escape, girl, tonight. Hello friends, good evening, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆମେ ବି ବଢ଼ିଆ ନ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍‌କେ ଆପଣଙ୍କୁ ବହୁତ ସାରା ୱେଲକମ୍। ଆଜ୍ ହେଇଗଲାନ 13 ଜୁନ୍। ଆଜକା ଇଭିନିଂରେ ମୁଇଁ ବ୍ଲଗିଂ ଷ୍ଟାର୍ଟ କରିଛେଁ। ସକାଲେ ବିଲକୁଲ ବି ଶକ୍ତି ନା ଥାଇ, ପୁରା ଏକଦମ ୱିକନେସ୍ ଟାଇପ୍‌ର ଲାଗୁଥିଲା। ୱିକନେସ୍ ସାଙ୍ଗେ ସାଙ୍ଗେ ଏଡ଼ି ଗୁଟେଟା ଚିଅଉଛେ ଯେ କବେ ଭଲସେ ଚାଲି ବି ନା ପାରୁଛେ ଗୁଟେ ଏଇଟା। ବାକି ତେଲ୍ ଫୁଲ୍ କାଁ କାଁଟା ଲଗାଲି ବେଲେ ଏଛେନ୍ ଫିଲହାଲ ଠିକ୍ ଅଛେ। ଆପଣମାନେ କେନ୍ତା ଅଛନ୍ ଯେ କହେବେ ଜରୁର। ଆଉ ବର୍ଷା ପାଗ୍ ଇଟା ଦେଲାନ ଆମର୍ ଦି, ମେ ବି ମୌସମୀ ମନସୁନ୍ ଆସି ବସଲାନ ଲେଖେ ଲାଗୁଛେ। ତ ଏଛେନ୍ ଜଷ୍ଟ 5 ମିନିଟ୍ ଆଗେ ବର୍ଷା ହେଇଛେ। ତ ସେ ବର୍ଷା ସରୁନ୍ ସରୁନ୍ ଲାଇନ୍ ତ ଅଲରେଡ଼ି କଟି ସାରଲାନ କୁହନ୍ତୁ ତ। ଆଉ ଲାଇନ୍ କଟବାର ପରେ ଇଟା କାଣା କି, ପାନି ବି ବର୍ଷି ସାରଲାନ, ସବୁ ପାନି ଶୁଖିଗଲାନ ବେଲେ କିନି ଭପକା ବି ଦେଲାନ, ଏକଦମ ଗୁଲଗୁଲିଟା ଦେଲାନ। ତ ଆପଣମାନଙ୍କର ଯଦି ମୌସମ କେନ୍ତା ଅଛେ ଯେ କହେବେ ଜରୁର। ଲାଇନ୍ ନା ନା, ଦେଖୁନ୍ ପୁରା ପଛଦି ମୋର୍ ବ୍ୟାକଗ୍ରାଉଣ୍ଡ ପୁରା ଅନ୍ଧାର ହେ। ଆଉ ଏଟା ମୁଇଁ ଖିଡ଼କି ନ ବସିଛେଁ ତ ମୋର୍ ଚେହେରାରେ ବାଦଲର ଫୋକସ୍ ଆସୁଛେ ଦେଖୁନ୍ ତ, କେନ୍ତା ଏକଦମ ଲାଇଟିଂ ଆସୁଛେ ନା। ତ ଦେଖୁନ୍ ପୁରା ଲାଇଟିଂ ଆସୁଛେ, ପାସ୍କେ ଗଲେ ଦିଶବା ପୁରା ଚେହେରା। ତ ଆପଣମାନେ କାଁ କାଁଟା କରୁଛନ୍ ଯେ କହେବେ ଜରୁର। ଆଉ ଜଣେ ସବସ୍କ୍ରାଇବର, ହଁ, ଜଣେ ନାଇଁ, ସବକୁ କହୁଛେଁ ମୁଇଁ, ଯଦି କାହାକେ ବି ୱିଶ୍ କରବାର ଅଛେ କି କାହାର ନାମ ନେବାର ଅଛେ, କାଣା କିଛି କହେବାର ଅଛେ ନା, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଟିକେ ପହଲେ ନୁ କହେବେ, ଦିନେ ଦୁଇ ଦିନ ତ କମ୍ ସେ କମ୍ ପହଲେ ନୁ କହେବେ, କାଁଜର କି ନା ବହୁତ ମିଷ୍ଟେକ୍ ହେଇଯାଏସି, କାଁଜର କି କେଭେ ସକାଲେ ଏଡ଼ିଟ୍ କରସି ବ୍ଲଗ୍, ତ କେଭେ ରାତି ହି ଏଡ଼ିଟ୍ କରିଦେସି, ଯେନ୍ତା କି ସକାଲେ କିଛି କାମ ଥିବା, ଜରୁରୀ ଜରୁରୀ ଜଲ୍ଦି ବାଲା ହଡ଼ବଡ଼ି ବାଲା କାମ ଥିବା। ହଡ଼ବଡ଼ି ତ ଡେଲି ଥିସି, କାଁଜର କି ବାବୁକେ ସ୍କୁଲ ନେଇକରି ଯିବାର ଥିସି ନା 7 ବଜେ ନୁ। ହାଲାକି ସ୍କୁଲ 6:30 ନୁ ଷ୍ଟାର୍ଟ ହେଇଯାଏସି, ତ ମୁଇଁ ମୋର୍ କାମ ଖତମ କରତ କରତ 7 ବଜି ଯାଏସି, କାଁଜର କି ତାପନେ ବି ଟିକେ ଲେଟ୍‌ରେ ଉଠବା, ତାର୍ ବ୍ରସ୍ କରା, ଟଏଲେଟ୍ ବାଥରୁମ୍ ହେ ସବୁ କରତ କରତ ଲେଟ୍ ହେଇଯାଏସି ତାହାକେ। ତ ତାହାକେ ତିଆର୍ କରବା ବେଲେ ହିଁ ତ ନେଇକରି ଯିବା ନା। ତ ହେଥିଲାଗି ନା ମୁଇଁ ଅଧିକତର ଇଥର ଯେବେ ବି ସ୍କୁଲ ଥିବା ତ ସକାଲୁ ସକାଲୁ ମତଲବ ଭଏସ୍ ଓଭର୍ ଦେଇଦେସି, ମତଲବ ଶୁଇକରି ଉଠତେ ସାର୍ ଭଏସ୍ ଓଭର୍‌କେ ଦେଇଦେସି, ରାତି ଏଡ଼ିଟ୍ କରିକି ରଖିଦେଇଥିସି, ଆଉ ସକାଲୁ ଭଏସ୍ ଓଭର୍ ଦେଇଦେସି ବେଲେ ମୋରଟା ନା କମ୍ପ୍ଲିଟ୍ ହେଇଯାଏସି ବ୍ଲଗିଂଟା। ହେଥିଲାଗି କି ନା, ଫିର୍ ଡବଲ୍ କିଏ ଗୁଟେ କାଣା କହିଥିବ ବେଲେ ଭୁଲେଇ ଯିମି ବେଲେ ବି ଖରାପ ଲାଗ୍ସି, କହି ନା ପାରମି ବେଲେ ବି ଖରାପ ଲାଗ୍ସି। ଲେକିନ୍ ନା, ଫିର୍ ଡବଲ୍ ସେଟା ଏଡ଼ିଟ୍ କରି ନାଇଁ ହୁଏ, ତ ସେଥିଲାଗି ସରି, ମାଫ କରିଦେବ ମତେ। ହେନ୍ତା ପୁରା ଡବଲ୍ କାମ କରବ ନା, ଫିର୍ ଘରର୍ କାମ ବୁତା ବି ଇନୁ ସେନୁ ହେଇକିରି ସବୁ ସରି ଯାଏସି। ତ ହେଥିଲାଗି ବୋଲିକିରି ନା, ମୁଇଁ ନା କହିପାରେ, ବହୁତ ଜିନିଷ୍ କହି ନା ପାରେ। ଆଉ ବାବୁ ଫେର୍, ତ ହେଥିଲାଗି ନା ଆପଣମାନେ ପ୍ଲିଜ୍ ଆଗରୁ ଟିକେ ବତାବେ, ଯେନ୍ ଦିନଟା ସେ ଦିନ କହେବେ କି ଆଜ୍ ଆମର୍ ବର୍ଥଡେ ଅଛେ, ଆମର୍ ଇତାର୍ ବର୍ଥଡେ ଅଛେ କି ସେତାର୍ ବର୍ଥଡେ ଅଛେ କହେବେ ବୋଲେ ନା, ତ ସେ ତୁରନ୍ତ ହେଇ ନା ପାରେ। ହେଥିଲାଗି ବୋଲିକି, କି ଏଡ଼ିଟ୍ କରୁଥିମି ଆଉ ମେସେଜଟା ଆସବା ବେଲେ ତୁରନ୍ତ କହି ହେବା, ହେନ୍ତା ଟାଇପ୍‌ର ହେସି। ତ ସୋର୍ କରିକରି କରବାର୍ କୋସିସ୍ କରସି। ଫିର୍ ବି ଦୁଇ ଜଣ ଜଣେ ନାମ ଧରବାର୍‌କେ କହିଥିଲେ କାଁ, ଏଛିନି ତକ୍ ବି ମୁଇଁ ଭୁଲେଇ ଯାଇଛେଁ ଲେଖେ ଲାଗୁଛେ। ଜାସମିନ୍ ଥିଲା କାଁ ତାକର୍ ନାମ। ତ ହାଇ ଜାସମିନ୍। ତ ହେନ୍ତା ହେନ୍ତା ଏ, ତ ଆପଣମାନେ ଟିକେ ସପୋର୍ଟ କରୁନ୍ ମତେ, ମତେ ବି ଭଲ୍ ଲାଗ୍ବା ନା। ତ ଚାଲୁନ୍, ଆଜିର ବ୍ଲଗ୍ ତ ଇଭିନିଂରେ ଷ୍ଟାର୍ଟ ହଉଛେ, ଲାଇନ୍ ତ ନାଇଁନ, ଦେଖୁନ୍ କାଣା ହେବା ରାତିକା ଯେ। ଟ୍ରାଏ କରମି ବ୍ଲଗ୍‌କେ କଣ୍ଟିନ୍ୟୁ କରବାର୍ ଲାଗି, ଆଉ ନା ହେଲେ ଫିର୍ କାଁ କର୍ମା, ବହୁତ ମୁସ୍କିଲ୍ ହଉଛେ। ଏଡିଟିଂ ସେଡିଟିଂ କରବାର୍ ଲାଗି। କେବେ କେବେ ତବିୟତ ବି ଖରାପ ହେଇଯାଏସି, ଆଉ ତାର୍ ସାଙ୍ଗେ ତବିୟତ ଖରାପ ହଉ କି ନା ହଉ, ଯଦି ମୁଡ୍ରେ ଟେନସନ୍ କିଛି ଥିବା କି ମୁଡ୍ ଟେନସନ୍ ଥିବା ହେଲେ ତ ମୁଡ୍ ଅଫ୍ ହେବା ହିଁ ହେବା ନା। ଜ୍ୟାଦା ଟେନସନ୍ ହେଇଗଲେ ନା, ହେନ୍ତେ ବି ଭିଡ଼ିଓ ବନେଇ ନା ପାରେ ମୁଇଁ, ମତେ ବହୁତ ଅର୍ଡ଼ର ଲାଗ୍ସି, ତ ହେନ୍ତା ଟାଇପ୍ର ଏ। ଆଉ ଆଜକା ବ୍ୟାଙ୍କ ଟିକେ ବି ଯାଇଥିଲୁ ଆମେ, ତ ବ୍ୟାଙ୍କନୁ ଆସ୍ଲା ପରେ ସେନୁ ଯେନ୍ତା କି ଏଇଠି ଦୁଖୁଛି କହୁଥିଲି, ଆଉ ଗୁଟେ କାଣା ହେଇଛେ କହେମି, ସେଥିର୍ ମେଡିସିନ୍ କାହାର କାହାରଟା ହେସି ବତାବେ, ଆଉ ଯଦି କେହେ ଜାନିଛନ୍ ବେଲେ ମେଡିସିନ୍ ବି ବତେଇଦେବେ। ସେ ଏନ୍ତା ନାଖୁନ୍ ଥିସି ନା, ନାଖୁନ୍ ତରାତି ବାଲୁ ଭରସି ୟା କୁଛୁ ହେସି ବେଲେ ସେଥି ନା ଟପକିସି, ପାଚି ଯାଏସି, ଏନ୍ତା ନଖସୁତି ମାନକେ ଭରଲେ, ତ ହେନ୍ତା ଗୋଡ଼ରଟା ହେଇଯାଇଛେ। ତ ଗୁଟେ ଲେଫ୍ଟ ବାଲା ଲେଗ୍ରେ ଅଙ୍ଗୁଠାଟା ଏନ୍ତା ହେଇଯାଇଛେ, ପୁରା ପାଚି ଯାଇଛେ, ବହୁତ ଟପକୁଛେ। ଆଉ ରାଇଟ୍ ବାଲା ଲେଗ୍ରେ ନା ଏଡ଼ିଟା ଚିଉଛେ ବହୁତ ସାରା। ତ ହେନ୍ତା କିଛି କିଛି ହେଇଥିଲା, ବିଲକୁଲ ବି ଭଲ୍ ନା ଲାଗେ ନା, ଏକଦମ ମତେ ତ ବିଲକୁଲ ଭଲ୍ ନା ଲାଗେ। ମତଲବ, ମୁଇଁ କିଛି କରି ନା ପାରବା, ଦୁସରାର ଉପରେ ଭରସା ହେଇଯାଇଛେଁ ଲେଖେ ଲାଗ୍ସି। ଆଉ ହେ ତାକେ ସର୍ଦି ଆଉ ଖାଁସି ଦୁଇଟା ଧରି ଦେଇଛେ ଅନେକେ। ତ ଆଜକା ପାଏନ୍ ବର୍ଷିଲା ବେଲେ ଭିଜ୍ମି ଭିଜ୍ମି କରୁଥିଲା ନା, ବଡ଼ା ଲଟପଟି ମନେଇଛୁଁ, ବିନା ଚପଲ ଥି ସବୁ ଗୁତି ବୁଲି ଦଉଛେ। ତ ଚାଲୁନ୍, ଆଜିର ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ଯଦି କେହି ବି ଥିବେ ଆମର ଚ୍ୟାନେଲରେ ନୂଆ ବେଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ବି ପ୍ରେସ୍ କରିଦେବେ, ତାକି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପହଞ୍ଚି ପାରବା। ଆଉ ଜ୍ୟାଦା ଏନ୍ଜୟ କରବାର୍ ଲାଗି ନା ଆମର ପୁରାନା ବ୍ଲଗ୍ ମାନେ ବି ଯାଇକରି ଦେଖି ପକାବେ। କିଛି କିଛି ସ୍ପେଶାଲ ବ୍ଲଗ୍ ମାନେ ଅଛେ, ସେ ସବୁ ତ ନାଇଁ, କିଛି କିଛି ସ୍ପେଶାଲ ବ୍ଲଗ୍ ମାନେ ଅଛେ, ସେ ବ୍ଲଗ୍ ମାନକୁ ଯାଇକରି ଦେଖବେ, ବହୁତ ମଜା ଲାଗବା ଆପଣମାନକୁ, ଠିକ୍ ଅଛେ? ତ ଚାଲୁନ୍, ଆମର ସାଙ୍ଗେ କଣ୍ଟିନ୍ୟୁ ବନି ରହିଥାଉନ୍। ଆଉ କାଁ କହେମି, ବାଏ। ତ ଇଟା ପହେଲା ପହେଲା ବର୍ଷା ପାଗ ଦେଲେ କିଛି ଛନାପନା ଖାଇକେ ମନ୍ ଲାଗ୍ସି ନା, ତ ମୁଇଁ କହେଲି ପକଡ଼ି ପକଡ଼ା ଆନବ ଯେ କହିକରି। ତ ଅମିତ୍ର କହୁଥିଲେ ମୁଇଁ ବେସନ୍ ଆନମି, ବନାବ କାଁ କହିକରି। ତ ମୁଇଁ କହେଲି ଫେର୍ ହେତ୍କି ଝଞ୍ଝଟ୍ କର୍ମା, ଲାଇନ୍ ନାଇନ, ଫେର୍ ଉପର୍ ସେ ହେତ୍କି ମଜା ଧୁଆ ସବୁ କରା ଲାଗ୍ବା। ଛି, 20 ଟଙ୍କା ଆନି ଆନଲେ ତ ଖାଇ ପକାମା ଯାଉଁ କହେଲି ବେଲେ ଇଟା ଚାଉଲ୍ ବରା ମିଲଲା ଆଉ ନେଇକରି ଆସିଥିଲେ। ତ ବହୁତ ଦିନ ହେଇଯାଇଥିଲା, ଏନ୍ତା ମତଲବ ଛନାପନା ନା ଖାଉଥାଇ କହୁନ୍ ତ, ଖରା ଥି ତ ହେନ୍ତା ବି ଖାଇବାର୍ କେ ଇଚ୍ଛା ନାଇଁ। ଖରା ଫେର୍ ଉପର୍ ସେ ତେଲ୍ ତେଲ୍ ଖାଇବ ତ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଇଟା, କାଁ କହେସନ୍ ଯେ, ଯ ଆନବ, ଖାଏମା କହେଲି ବେଲେ ବର୍ଷା ବନେ ଟିକେ ବର୍ଷା ଦେଲା କହୁନ୍ ତ, ଯେନ୍ତା କି ଷ୍ଟାର୍ଟିଂରେ ଆପଣମାନେ ଦେଖିଥିବେ, କାଏଁ କି ଇଭିନିଂରେ ଏଇଠି ତ ଷ୍ଟାର୍ଟ କରିଛେ ମୁଇଁ ବ୍ଲଗ୍କେ। ତ ଭଲ୍ ଲାଗୁଥିଲା, ଆଉ ଟିକେ ଏକଦମ୍, କାଁ କହେସନ୍, ଟିକେ ଅଲଗା ଟାଇପ୍ର ଥିଲା ଲାଗି କହୁନ୍ ତ, କାଏଁ କି ହାଇ ଆସିଯାଉଛେ ଭଏସ୍ ଓଭର୍ ଦେଲା ଟାଇମ୍ରେ। ଏଛିନି ଜଷ୍ଟ ଆସିଛେ ଅଙ୍ଗନବାଡ଼ିନୁ ବାବୁକେ ନେଇକରି, ଆଉ ଏଇଟା ଭଏସ୍ ଓଭର୍ ଦଉଛେ। ଏଥର ନେଟୱାର୍କ ବିଲକୁଲ ବି ନା ଆସବାର୍, ତ ଇଟା ଅପଲୋଡ଼ ହେବା କି ନା ହେବା ଯେ ବି ମୁଇଁ କହି ନା ପାରେ, କାଏଁ କି ଦଉଛେ ତ, କରୁଛେ ତ ଏଡିଟ୍ କରବାରଟା, ଲେକିନ୍ କେନ୍ତା ହେବା କାଣା ହେବା ଯେ ମତେ ବି ବିଲକୁଲ ବି ଜଣା ନାଇନ। ଆଉ କାଲକା ସକାଲେ ତ ହେନ୍ତା ବ୍ୟାଙ୍କ ଯାଇଥିଲି। ବ୍ୟାଙ୍କ ଗଲୁ ଯେ ବି କେତନି ଖରା, ବାପରେ, ହାଉ ହାଉ ଝାଉ ଝାଉ କରୁଥିଲା ନ। ବଡ଼ା ମୁସ୍କିଲ ସେ ଆଇଛୁଁ, ଗଲା ବେଲେ ତ ପଲେଇ ଗଲୁ, ଫରକ ନା ପଡ଼ଲା। ଆସଲା, ଦେଖୁଛନ୍, ଏ ମାଇକ୍ରୋଫୋନ୍କେ ବିଲକୁଲ ବି ନାଇଁ ଛାଡ଼ବାର୍, ଆଉ ନାଟକ କରୁଛେ ନା। ଇଟା ଆର ଦିନର୍ ସକାଲ ହେଲାନ, ମତଲବ ଆଜ୍ ପୁରା ଫ୍ରେଶ୍ ମର୍ଣ୍ଣିଂର ଏ। ତ ବାବୁ ନା ଉଠିଥାଇ ନ, କେତେ 5:30 ଆଡ଼େ। ଆଉ ଇଟା ମୁଇଁ ମୋର୍ ବ୍ରଶ୍ ଫ୍ରଶ୍ ଯାହା ବି କରବାର୍ କଥା କର୍ଲି ନ, ଆଉ ତାର୍ ପରେ ଝାଡ଼ୁ ଝୁଡ଼ା ଲଗାମି କହିକି ଇଟା ସଜ୍ ବଜ୍ କରୁଛେଁ। ଘର୍ ଦୁଆର୍କେ ଝାଡ଼ୁ ଲଗାଲି ନ, ଏଟା ବାହାର୍ ଦି ଲଗାମି। ତ ଏଟା ବଜାର୍ ଯାଇଥିଲେ ବେଲେ ସବୁ ସଜ୍ ବଜ୍ କେ ଆନିକରି ଏନ୍ତା ମଢ଼େଇ ଦେଇଛନ୍। ଆଉ ଏତ୍କି ଗରମ୍ ଲାଗିଛେ, ଗଲା ରାତି line up down, up down ହଉଥିଲା ନ, ଆସୁଥିଲା ଯାଉଥିଲା, ଆସୁଥିଲା ଯାଉଥିଲା, ହେନ୍ତା ହଉଥିଲା ନ। ତ ଫିର୍ ନିନ୍ଦ୍ ବି ଭଲସେ ନା ପଡ଼ଲା, କାଁ ହେଲା ଯେ କିଏ ଜାନିଛେ, ଥର୍ ଥର୍ ଉଠୁଥିଲି ନ, ଥର୍ ଥର୍ ଉଠୁଥିଲି। ଏଇଟା ମା ବି ଏଇଟା ଉଠୁଛନ୍, ଆଉ ମୁଇଁ ଝାଡ଼ୁ ଝୁଡ଼ା ଲଗାଲି ବେଲେ ସେ ଉଠଲେ, ଆଉ ଏଇଟା ତାକର୍ ବାଦଲ ଫାଦଲ ଦେଖୁଛନ୍, ତାକର୍ ବରିର ଯେନ୍ ବିଜନେସ୍ ଥିସି, ଶୀଘ୍ର ଉଠଲେ ଏମାନେ ହେନ୍ତା କରସନ୍। ପହେଲେ ତ ସେ ଆଉ କିଛି ଦେଖୁନ୍ ନା ଦେଖୁନ୍, ବାଦଲକେ ପହେଲା ଦେଖବେ। ବାଦଲ ନା ଥିଲେ ଫଟ୍ ସେ ବିରି ବୁତରେଇଥିବେ, ଆଉ ବାଦଲ ଥିଲେ କେ ରେଷ୍ଟ କହୁନ୍। ତ ହେନ୍ତା ହେଇଯାଏସି ତାକର୍ଟା। ତ ଶୀଘ୍ର ଉଠତେ ସାର୍ ପହେଲେ ଆସମାନକେ ହିଁ ଦେଖସନ୍ ତାମାନେ। ସେ ଘରେ ଶୋଇଲା କି ବାହାରେ ଶୋଇଲା, ଯେନ ବି ଶୋଇଲା। ତ ଏଟା ଦେଖୁନ୍, ମୋର୍ କାମ୍ ବୁତା ଚଲୁଛେ। ଆଉ ଆଜିର ବ୍ଲଗିଂକେ ମୁଇଁ କଣ୍ଟିନ୍ୟୁ କରୁଛେଁ ନା। ଏଟା ଦେଖୁନ୍, ଫିର୍ ଦେଖି ଯାଉଛନ୍, ତ ଏନ୍ତା ଚାଲିଥିସି ନା ତାକର୍ଟା। ଆଉ ଏଟା ଏଛେନ୍ ନାପି ନୁପା କରି ବୁତରେଇ ଦେବେ, ଆମେ ଏଇନ କାଟି ଦେସି କହୁନ୍ ତ। ଆଉ ଏଟା ମୁଇଁ ଝାଡ଼ୁ ଝୁଡ଼ା ଲଗେଇ ସାରଲି, ଆଉ ଯାଉଛେଁ କଚରା ଉଚରା ଫେକିକେ। ଆଉ ସବୁଦିନଟା ସକାଲଟା ସକାଲେ କରିଦେବ ବୋଲେ ଠିକ୍ ହେସି। ରାତି ବି କିଛି କିଛି ରହିଯାଇଥିସି ନା, ଏନ୍ତା ମତଲବ ଠାନ୍କେ ଯିବାର୍ ଲାଗି ଟିକେ ଡର୍ ଲାଗ୍ସି, ପୁରା ବାରି ଭିତରକେ ଯାଏସୁଁ କେନେ। ତ ରାଏତ୍ ହେଇଯାଇଥିସି। ଥର ତ ରୋଜ୍ ଖାନା ଖାଇବାର୍କେ 9 ବଜୁଛେ, ଯେବେ ବି ବଜାର୍ ଯାଉଛନ୍ କେନେ, ଆସୁନ୍ ଆସୁନ୍ ତାକୁ 9 ବଜି ଯାଉଛେ ପୁରା, ଆସୁନ୍ ଆସୁନ୍ 8 ବଜୁଛେ କହୁନ୍ ତ। 8 ବଜେ ଆଏବେ, ଗାଧବେ, ବୁଡ଼ବେ, ପୂଜା ପାଠ୍ କରବେ, ତାର୍ ପରେ ଖାଏମୁ ବେଲେ 9, 9:15 ସବୁଦିନେ ହେଇଯାଉଛେ। ଏଇଟା 14 ତାରିଖେ, ଯେନ୍ତିକି ରଜ ଷ୍ଟାର୍ଟ ହେଇଗଲାନ। ଆଜକା ଦେବସ୍ନାନ ପୂର୍ଣ୍ଣିମା ବି ଏ, ତ ସମସ୍ତଙ୍କୁ ହ୍ୟାପି ରଜ ଆଉ ତାର୍ ସାଙ୍ଗେ ସାଙ୍ଗେ ଦେବସ୍ନାନ ପୂର୍ଣ୍ଣିମାର ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା, ଶୁଭେଚ୍ଛା ଆଉ ଅଭିନନ୍ଦନ। ଆଉ ସୁନିତା ପ୍ରଧାନ କହିଥିଲେ ମୋର୍, ଆମର୍ ନିନି ଜେସିକାର ନାମ ନେବ କହିକିରି। ତ ହାଏ, ହ୍ୟାଲୋ ଜେସିକା, କେନ୍ତା ଅଛ ବେଟା? ବହୁତ ଖୁସ୍ରେ ରହ, ମୁଇଁ ତ ନାଇଁ ଜାନବାର୍ ନା, ବହୁତ ଖୁସ୍ରେ ରହ, ହ୍ୟାପି ହ୍ୟାପି ଡେ ଯାଉ, ଆଉ କାଣା କହେମି ନା। ତ ଚାଲୁନ୍, ଆଜିର ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ତ ଗାଧି ଗୁଧା କରି ଆସଲି ନା, ତ ଆଜିର ବ୍ଲଗ୍କେ ଫିର୍ କାଲକେ ବତାମି କାଣା ହେଲା, କେନ୍ତା ହେଲା ନା। ଏଥର ଛୋଟ ଛୋଟ ବ୍ଲଗ୍ ମାନେ ଦେମି, 5 ମିନିଟ୍, 7 ମିନିଟ୍ର ପଛେ ଦେମି, ଲେକିନ୍ ଦେମି ଜରୁର। ଆଉ ଏକଦମ୍ କ୍ଲିନ୍ ଆଣ୍ଡ କ୍ଲିୟର୍ ଛୋଟ ଛୋଟ ଦେମି ଯେ ଆପଣମାନେ ଦେଖବେ, କାଏଁ କି ଥର ତ ଏନ୍ତେ ବି ଏନ୍ଜୟ ନା କରବାର୍ ମୋର୍ ବ୍ଲଗ୍ ମାନେ ଲେଖେ ଲାଗୁଛେ। ତ ପ୍ଲିଜ୍ ଟିକେ ସାଥ୍ ଦଉନ୍ ଆଉ ସପୋର୍ଟ କରୁନ୍। ତ ବ୍ଲଗିଂଟା କଣ୍ଟିନ୍ୟୁ ବନେଇ ରହିଛେ ଫ୍ରେଣ୍ଡସ୍, ଏତ୍କି ଦୂର ଏଣ୍ଡ କରିଦେମି କହିକିରି କହୁଛେଁ। ଆଉ ଆଜକା ହେଇଗଲାନ ମଙ୍ଗଳବାର, ଆଉ ହେଇଗଲାନ ରଜ ଷ୍ଟାର୍ଟ। ତ ଆପଣମାନଙ୍କର ଗୁତି, ଯଦି କେହି କେହି ଦେଖୁଛନ୍ ବେଲେ, ଯେ ଯେ ରଜ ସେଲିବ୍ରେଟ୍ କରସନ୍ ତ କାଁ କାଁଟା କରସନ୍ ଯେ ବତାବେ ଜରୁର, ଠିକ୍ ଅଛେ? ତ ଚାଲୁନ୍, ଆଜିର ବ୍ଲଗ୍ ମୁଇଁ ଏଣ୍ଡ କରିଦେସି। ଛୋଟେ ବ୍ଲଗ୍ ହେବା, ଯେନ୍ତା ବି ହେବା, ଏନ୍ଜୟ କରିଦେବେ ଆଉ ଦେଖିଦେବେ ଟିକେ ଟିକେ। ତ ଫିର୍ କାଲକେ ଫିର୍ ଇ ବାଲା ଶାଢ଼ୀ, ଇ ବାଲା ବ୍ଲଗ୍ ସାଙ୍ଗେ ଫିର୍ କଥା ହେମା। ଫ୍ରେଶ୍ ହେଇକରି ଆଇଲି ନା, କଙ୍ଗି ବଙ୍ଗି ନିହେ କରେ। ତ ଚାଲୁନ୍, ବାଏ ବାଏ।